ହାଏ, ହ୍ୟାଲୋ, ଜୁହାର, ଜୟ ମା ସମଲେଇ ଗାଏସ୍। ତ ଗାଏସ୍, କେନ୍ତା ଅଛ? ଆଶା କରୁଛେ ସମସ୍ତେ ବହୁତ ଭଲସେ ଥିବ। ତ ଗାଏସ୍, ଆଜି ଗୁଟେ ଆମର ବବାଟେ ତାମାନେ ଭେଟ୍ ପଡ଼ିଛେ, ତ ତାକର୍ ସାଙ୍ଗେ କଥା ଲାଗ୍ମା। ଆଉ ସେମାନେ ଦଣ୍ଡରେ ଯାଏସନ୍ ଆଉ କମେଡି ଭିଡ଼ିଓରେ ବି ପାର୍ଟ ମାନେ କରସନ୍। ତ ତାକର୍ ସାଙ୍ଗେ ଆଜି କଥା ଲାଗ୍ମା ଆଉ ତାକର୍ ମୁହଁରୁ କିଛିଟା ଗୀତ ଶୁନମା। ତ ବବା, ମୁଇଁ ତମକୁ ଦେଖିଲି କି ଗୁଟେ MR Sikun creation YouTube ଚ୍ୟାନେଲ୍ରେ ତମର ଭିଡ଼ିଓ ଦେଖିଥିଲି। ତ ସେଥିରେ କମେଡି ଭିଡ଼ିଓ କରୁଛ, ମାନେ ବହୁତ ବଢ଼ିଆ, ଭଲ୍ ଲାଗଲା, ଦେଖିଛେ ମୁଇଁ। ଆଉ ସେ କମେଡି ଭିଡ଼ିଓ କରସ ନା ଆଉ କାଣା କାଣା ବି କରସ? ନାଇଁ, କମେଡି ବାଲା ଭିଡ଼ିଓ ବବା କରସି। ଆଉ ଦଣ୍ଡ ଡୁଣ୍ଡା ବାଲା ଗୀତ ଗୁତା ଗାଇଲେ ଗାଏସି। ତ ଆମର ଅଡ଼ିଏନ୍ସ ମାନଙ୍କୁ ଟିକେ ସେ ଗୀତ ଶୁଣେଇ ପାରବ କେଁ? ତ ଶୁନବେ ସମସ୍ତେ। ହଁ, ଶୁଣିମା, କହେମା, ଗାଏମା ଟିକେ, ଯାହା ଭଗବାନଙ୍କର ଆଶୀର୍ବାଦ। ତ ସାଙ୍ଗମାନେ, ଇହାଦେ ଆମର ବବା ଗୁଟେ ଗୀତ ଗାଇବେ, ତ ସମସ୍ତେ ଶୁନୁନ୍। ଏକ ହୋଇ ଯୁବତୀ ରାଗ ମନ କରିଥାଅ ଧୀରା, କେତେ କାଳରୁ ମୁଁ କଲି ଆସରା କସି ଗଜରା, ଦୁହେଁ କରିମା ମଉଜ ପରା ଲାଗୁଛେ ନୁରା। ଏକ ଜାତ ପୂଜା କରିଲ ଗୋ ଖାଇବ ବୋଇଲେ ଚାଲ, କେତେ ଦିନୁ ତୁମେ ହୋଇବ ଗେଲ କନଜମାଲ, କୁସା ଯତନେ ନାଇଁ ଭିଡ଼ିଲ ଖରାପ କଲ। ଏ ଗଜିନ୍ଦ୍ର ଗଜ ଗମନି ଗୋ, ଗେଲେ କଥା କହୁ ବାଣୀ ଗୋ, ଗେଲେ କଥା କହୁ ବାଣୀ। ଗଦ ଗଦ ଲାଗେ ତୋର କଥା ଶୁଣି ଗଲା ରମଣୀ, ଗୁଲି ଦେବି ମୁଇଁ ଗୁର ପାନି ସମିଆ ଜାନି। ବାବା, ଆପଣଙ୍କର କଣ୍ଠରେ ଏତେ ମଧୁର ଏ କଣ୍ଠ। ଘଇତା ସୁଆଦି କଲା ମୋର ଗାଏ ନାଇଁ ଦୟା କଲା ଗୋ, ଗାଏ ନାଇଁ ଦୟା କଲା। ଗିଡ଼ି ଗିଡ଼ି ମେଘ ଅନ୍ଧାର କଲା ମହୁ ଶଯ୍ୟାରେ, ଘେନି ବସିଛା ମୁଇଁ ପଲଙ୍କରେ ମନ ମଥାରେ। ଏ ଉର ଯୌବନ ତୋର ଗୋ ଉଲି ଗଲେ ହେବ ନାରକାର ଆକଟେ ଧର। ସେ ତ ବହୁଛେ ମଦନ ସର ଅତି ପଖର। ଆଗୋ ଚହଲ ଗହଲ ଦେଖି ମୋର୍ ଚେତା ଯାଉଅଛେ ସୁଖୀ। ଚିହ୍ନି ନାଇଁ କରିଦେଲୁ ଛାମୁକି ଚମକେ ଛାତି। ସତେ ଛୁଇଁଲେ ଲାଗିବ ଶାନ୍ତି ସତେ ଗୋ ସଖୀ। ଆଗୋ ଛନ୍ଦା ଛୁନ୍ଦି ଭାବ ହେଉ ମୋର୍ ଛାତି ପରେ ଶୋଇଥାଉ। ଛଞ୍ଚି ଦେବି ମୁଇଁ ଯୁଡ଼ା ଲେମ୍ବାଉ ଛଇଲି ବୋଉ। ଛୁଇଁ ଦେଲେ କାମ ବାଧା ଯାଉ ଛନେ କରଉ। ଆଗୋ ଯୌବନ ଗୁଟା ଗୁଟା ମୋର୍ ଯୌବନ ଗୁଟା ଗୁଟା ଗୋ, ଯୌବନ ଗୁଟା ଗୁଟା। ଯୁବା ସ୍ତ୍ରୀ ଲାଗେ ମିଠା, ଜାଲି ଦେବି ମୁଇଁ ତେଲ ବଇଠା ଯିବି ସଙ୍କଟା। ସତେ ଯତନେ ଖେଳିମା ପଶା ଯାର ନାସିକା। ଏଗୋ ଝୁରୁଛ ଯେଉଁ କଥାକୁ ମୋର ଝୁରୁଛ ଯେଉଁ କଥାକୁ। ଜୁଲାଇ ମାଇଲେ 6 ମାସ ଯାଏ ଝୁମୁରା ଦେ। ଝାଲ ପୁଛି ଦେବ କିଏ ଝୁମୁରା ଦେ। ଆଗୋ ନୂଆ ବନ୍ଦାପନା ହେଲ ଗୋ, ନୂଆ ବନ୍ଦାପନା ହେଲ। ନିଶା ରାତ୍ରେ ଯାହା କଲ, ନାଇଁ ବୋଲୁ ବୋଲୁ ଟାମୁଡ଼ି ଦେଲ, ନାଇଁ ବୁଝିଲ। ବୁଦ୍ଧି ବାଟ ତୁମର ବନା କଲ, ନାଇଁ ବୋଇଲ। ଆଗୋ ଟହ ଟହ ସା ଦେଖି ମୋର୍ ଟହ ଟହ ସା ଦେଖି। ତ ବବାଙ୍କର ଗୀତ କେନ୍ତା ଲାଗୁଛେ ସମସ୍ତେ କହେବ ସାଙ୍ଗମାନେ। ଟାମୁଡ଼ି ଦେଇ ନ ପାରିଲ ରଖି ଠିଆ ଦେଇକି, ଠିଆ ଦେଇକି। ତୁମେ ଟାକିଛ ଭାଷା ପାଇଁକି ଟପା ମାରିକି। ଏ ଠାସକୁ ଠାସ ମାଇଲା ଗୋ, ଠିଆ ହୋଇ ଠାରି ନେଲା ଗୋ, ଠିଆ ହୋଇ ଠାରି ନେଲା। 99 ବାଦି ଗୀତେ ରଞ୍ଚିଲା, ଗୀତେ ରଞ୍ଚିଲା। ସେ ତୋର ସପଞ୍ଚ ବି ଆଇଲା, ଠାରି ସେ ନେଲା, ଠାରି ସେ ନେଲା। ବହୁତ ସୁନ୍ଦର, ବହୁତ ସୁନ୍ଦର। ନାଇଁ, ବବାଙ୍କର କଣ୍ଠରୁ ଗୀତ ଶୁନଲ ତ ସମସ୍ତଙ୍କୁ କେନ୍ତା ଲାଗଲା? ତ ମତେ ବହୁତ ଖୁସି ଲାଗଲା ତ ବବାଙ୍କର ଗୀତ ଶୁନିକିରି। ତ ଆପଣଙ୍କୁ କେନ୍ତା ଲାଗଲା ତ କମେଣ୍ଟ ମାଧ୍ୟମରେ ସବୁ ଜଣାବେ, ଆଉ ଗୋଟେ ଲାଇକ୍ କରିବେ ସମସ୍ତେ, ଆଉ ଯେ ନୂଆ ଆସିଥିବେ ଚ୍ୟାନେଲରେ ସବସ୍କ୍ରାଇବ୍ ଗୋଟେ କରିଦେବେ। ତ ଆମର ଅଡ଼ିଏନ୍ସ ମାନେ ଗୀତ ଶୁଣୁଛନ୍, ତ ତାଙ୍କୁ ଟିକେ ତମ ନାଁ ଗାଁ କହିଦେବ। ହଁ, ବାବା, କହିଦେମା। ମୋର୍ ନାଁ ହଉଛେ ଫଗୁ ବିଶି। ମୋର୍ ପଞ୍ଚାୟତ ହଉଛେ ମନୁପାଲି। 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 ଆମର୍ ଜିଲ୍ଲା ବୌଦ୍ଧ। ଜିଲ୍ଲା ବୌଦ୍ଧ, ଜିଲ୍ଲା ବୌଦ୍ଧ ନୁ। ଜିଲ୍ଲା ବୌଦ୍ଧ। ଆଉ ଆପଣ ଗାଁ ନାଇଁ କହିଲେ? କନାପଡ଼ା ପରେ। କନାପଡ଼ା। ଗାଁ ହଉଛେ କନାପଡ଼ା, ଫଗୁ ବିଶି, ମନୁପାଲି ପଞ୍ଚାୟତ, ଜିଲ୍ଲା ବୌଦ୍ଧ। ଜିଲ୍ଲା ବୌଦ୍ଧ। ତ ଅଡ଼ିଏନ୍ସ ଦେଖୁଥିଲେ ଇହାଦେ ଗୁଟେ ବବାକେ ମୁଇଁ ଭେଟଲି ଆଉ ତାକର୍ ସାଙ୍ଗେ ଆଲୋଚନା କଲି ଆଉ ଗୀତ ଶୁନଲି। ତ କମେଣ୍ଟ ମାଧ୍ୟମରେ ସମସ୍ତେ ଜଣାବେ ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଏଇନେ ଆମେ ରଖମା। ତ ଆଉ ଗୁଟେ ଭିଡ଼ିଓରେ ଫିର୍ ଦେଖା ହେମା। ତ ସେତେବେଳେ ଯେ ବିଦାୟ ଦିଅନ୍ତୁ। Thanks for watching. Tata କରିବେ।